ଆସୁନ୍ ଖାଏମା ପାଚିଲା ପଣସ। ସବକୁ ଜୁହାର। ମୁଇଁ ପୋଡ଼ାସମର ଝିଲିପ୍ସା। ଆଜି ଆମେ ଯାଉଛୁ ପଣସ ଟୁଲି। ଆମର ବେରକେ ବହୁତ ବଡ଼ ପଣସ ଗଛଟି ଆମର ଘରେ ଅଛେ। ଅଧା ପଣସ ତ ଆମେ ଟୁଲିଥିଲୁ, ଆଉ ଅଧା ଗଛେ ଅଛେ। 10-12ଟା ପଣସ ଇହାଦେ ବି ଘରେ ଗଛେ ଅଛି। ତେନ୍ ଦେଖୁନ୍, ଏଟା କେତେ କେତେ ଉପରେ ଅଛେ, ଯେନ୍ଟା ଟୁଲି ନି ପାରି। ଆଉ ପଣସ ବତରି ଗଲେ କିନି ପାଚିକରି ଗଛୁ ପଡ଼ି ଯାଏସି। ଆଉ ପଡ଼ିଗଲେ ସେଟା ଫାଟିକରି ସେ ବିହନଟା ତଲେ ବିଛି ହେଇକରି ଖରାପ ହେଇଯାଏସି। ବେଲେ ଆମେ ଟୁଲି ନେଇକରି ଘରେ ପଚାମୁ ବୋଲି ଏଇଟା ଟୁଲି ଆସିଛୁଁ। ଏଇଟା ମୋର ଭାଇ ଉଠଉଛେ, ଆମେ ଉଠେଇ ନି ପାରବାର୍, ଧର ବୋଲଛେ। ତାପରେ ଲାଠିରେ ଏନ୍ତା ଆମେ ଟୁଲୁ। ଆଉ ଅଧା ତ ଗଛ ହେଇ ପାଚି ଯାଇଥିଲା ନ। କେଲ୍ ପଡ଼ିଥିଲା ଗୁଟେ, ଆଜ୍ ପଡ଼ିଥିଲା ଗୁଟେ। ଆଉ ଇହାଦେ ଟୁଲୁ ଯେ ସେତି ବି ପାଚଲାଟା ଗୁଟେ ଥିଲା। ଦେଖୁନ୍, ଇ ପଣସ ପାଚିଛେ। ଏଇଟା ପାଚିଗଲେ ବହୁତ ବଢ଼ିଆ କହରୁଥୁସି। ଗଛ ତଲକେ ଗଲେ କି ଜାନବ ଯେ ପଣସ ପାଚିଛେ ବୋଲି। ଆଉ ଏଇଟା ଗୋଟେ ପଡ଼ିକିରି ଫାଟିଗଲା। କାହା କାହାକେ ଭଲ୍ ଲାଗ୍ସି ପାଚିଲା ପଣସ, ବତାବେ। ଏଟା ଚାରିଟା ଟୁଲିଛୁଁ ଯେ ଗୋଟେ ପାଚଲାଟେ ଆଉ ତିନିଟା କଚା ପଣସ। ତ ହେ ପାଚଲା ପଣସକେ ଆମେ ଏଇଟା କାଟଲୁ, ସମସ୍ତେ ଖାଇଲୁ।